ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, କାଲି ତ ଗୁରୁବାର ସରଲା, ଆଜି ହଉଛେ ଶୁକ୍ରବାର। ଆଉ ନିକେ ଛୁଆମାନେ ଯାଇଛନ୍ ସ୍କୁଲ, ଆଉ ମାମୁନ୍ ବି ଗଲାନ ସକାଲୁ ହେଟା। ଆଉ ତାର୍ ଲାଗି ହେଟା ଚକେଲ୍ ଆଉ ଏଇଟା କରିଥିଲି, ଆଲୁ ଭଜା କରିଦେଇଥିଲି। ଆଉ ଇସା ବି ସେଇ ଜିନିଷ୍, ଦୁଇ ଜଣ ହେଟା ସ୍କୁଲ ଗଲେନ। ଇହାଦେ କାମ୍ ଧାମ୍ ସବୁ ସାରଲିନ, ପୂଜା ପୂଜି ସବୁ ସାରଲିନ। ଆଉ ଯେନ୍ ଝୁଟି ମାନେ ଦିଆ ହେଇଥିଲା, ଝୁଟି ମାନେ ସବୁ ମେଟା ମୁଟି କରି ହେଟା ଡବଲ୍ ପରିଶ୍ରମ ପଡ଼ିଯାଏସି। ଯେତ୍କି ଝୁଟି ଗୁରୁବାର ଦିନେ, ବୁଧବାର ଦିନେ ଦିଆ ହେସି, ଶୁକ୍ରବାର ଦିନେ ସେଟା ମେଟାଲା ବେଲକେ ନିକେ ତିନ୍ ଥର ପୁଛବାକେ ପଡ଼୍ସି, ନହେଲେ ପୁରାପୁରି ଘର ଦୁଆର ଧଲା ହେଇଯାଇଥିଲା। ଫେର୍ ଦୁଇ ଥର ପୁଛିଛେଁ, ଆଉ ଥରେ ପୁଛମି ତାଲି। ବେଲେ ସବୁ ଫେର୍ ସବୁ ହେଟା ମେଟା ମୁଟି କଲି ଇହାଦେ, ଆଉ କପଡ଼ା କୁପଡ଼ି ହେଟା ୱାସିଂ ମେସିନ୍ ଦେଇ ଦେଇଛେଁ, ନି କାଚବାର୍ ତାଲି। ଆଉ ଏମାନେ ତ ନି ଆସବାର୍ ତାଲି। ଇହାଦେ ଏଇଟା 9:45 ହେଇଛେ, ଆଉ ରନ୍ଧା ବଢ଼ା କର୍ମା ଆଜି। ଆଉ ଶୁକ୍ରବାର ଆଜି କାଣା କାଣା ରାନ୍ଧମୁ ଯେ କେଜାନେ। ଗଲା ଶୁକ୍ରବାର ଦିନ ମାଛ ମାଂସ ନି ଖାଇବାର୍, ଗଲା ଶୁକ୍ରବାର ଦିନ ଖାଇଥିଲୁ। ତାପରେ ରବିବାର ତ ପଡ଼ିଥିଲା ସଂକ୍ରାନ୍ତି, ତାପରେ ସୋମବାର, ମଙ୍ଗଳବାର, ବୁଧବାର ଦିନ ତ ଗୁରୁବାର ଲାଗି ନି ଖାଇବାର୍। ବେଲେ ଆଜି ହଉଛେ ଶୁକ୍ରବାର, ଆଜି ଫେର୍ କାଣା କାଣା ଅନା ହେବା ଯେ କେଜାନେ। ବେଲେ ଏମାନେ ତ ନି ଆସବାର୍ ତାଲି, କାଣା ଆନବେ ଯେ କେଜାନେ। ଆଜି ମଟନ୍ ଟିକେ ଆନଲେ ହେତା, ମଟନ୍। ଆଉ ଜାଣା ଆନଲେ ବି ତ ଆମର୍ ବାପାର୍ ଲାଗି ମାଛ୍ ଅନା ହେସି, ତାପରେ ଆମର୍ ଲାଗି ଚିକେନ୍ ଆନ କି ମଟନ୍ ଆନ କି ଯାହା ଆନଲେ ବି ନିକେ ଡବଲ୍ ଜିନିଷ୍ ଆନବାକେ ପଡ଼୍ସି। ତ ଚାଲୁନ୍, ଆଉ କାଁ କର୍ମା। ଆଉ ଭଲ୍ ମତେ ନିକେ ବିଶ୍ୱାସ ନି କରବେ, 3 ଦିନ୍ ହେଇଗଲାନ ମତେ ଭଲ୍ ଏକା ନି ଲାଗ୍ବାର୍ ପୁରାପୁରି। ସେ ହ୍ୟୁମାନ୍ ସାଗର ମଲା ଦିନୁ ନିକେ ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍। ମୁଇଁ ଖାଲି ସେ ଗୀତ୍ ମାନେ ଶୁନୁଛେଁ, ଖାଲି କାନ୍ଦୁଛେଁ। କାଲି ତ ମତେ କେତେ ଗାଲି ଦେଇଛନ୍, କାନ୍ଦୁଥିଲି ଦେଖିଲେ, ହେ ଯେ ରେଶମି ଯେ ନି କହନ ପୁରା। ଆଉ ବାକି କାଁ କର୍ମା, ସେ ଗୀତ୍ ମାନେ ଶୁନଲେ ବହୁତ ଖରାପ୍ ଲାଗୁଛେ। ଆଉ ଭାଗ୍ୟକେ ଦେଖୁନ୍, ସେଇ ଜିନିଷ୍ ମାନେ ସେ ତାକର୍ ସାଙ୍ଗେ ଏକା ସବୁ ଘଟଲା, ସବୁ ସେ ଗୀତ୍ ମାନେ ସବୁ ତାକର୍, ବୋଲେ ନିଜର୍ ଲାଗି ସେ ଗୀତ୍ ଯେନ୍ ଗାଏଲା ଭଲିଆ ନିକେ ସେନ୍ତା ପୁରାପୁରି ଲାଗିଯାଉଛେ। ବିଶ୍ୱାସ ବି ନି ହେବାର୍, ଏତେ କମ୍ ଏଜ୍‌ରେ ଜଣେ ଚାଲି ଯିବାର୍ଟା ନିକେ ବହୁତ ଦୁଃଖର୍ କଥା ଏ। ମୁଇଁ ତ ଏକା କାଁ ବୋଲୁଛେଁ, ଟିଟଲାଗଡ଼ ଯେନ୍ ଯିମି କି ନି, ମୁଇଁ ଭେଟି ଯିମି ତାକର୍ ମା'କେ। ହେନେ ଟିଟଲାଗଡ଼ରେ ରହେସନ୍ ବୋଲିକି ଝୁନିକେ ହେଟା ପଚରଉଥିଲି, ଆଉ ଗଲେ ଟିଟଲାଗଡ଼ ଯେବେ ଯିମି, ତେବେ ସିଓର ଭେଟି ଯିମି। ଏତେ ବଡ଼୍ ମୁଇଁ ଫ୍ୟାନ୍ ଥିଲି, ଏତେ ବଡ଼୍ ଫ୍ୟାନ୍ ଥିଲି ଯେ କାଣା କହେମି ପୁରାପୁରି। ଯେତେ ବି ଭିଡ଼ିଓ, ରିଲ୍ସ, ଯାହା ବି ନିକେ ସବୁ ତ ହ୍ୟୁମାନ୍ ସାଗର, ସବୁ ଗୀତ୍ ହ୍ୟୁମାନ୍ ସାଗର। ବେଲେ ଆଗ୍‌କେ ଆଉ ହେନ୍ତା ଗୀତ୍ ମାନେ ଆଉ କେନ୍ ଆଉ ଆସ୍ବା, କିଏ ଗାଏବା? ଏତେ ବଡ଼୍ ଲସ୍ ଆମର୍ ଓଡ଼ିଶାର୍ ଲାଗି, ଆଉ ନି କହୁନ, ପୁରାପୁରି ବହୁତ ଖରାପ୍ ଲାଗୁଛେ ପୁରା। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ତଲକେ ଯାଏସି ଆଉ ରନ୍ଧା ବଢ଼ା କାଣା କାଣା କରୁଛୁଁ ଯେ ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। କେତେ ଆଜି କପଡ଼ା କାଚିଛେଁ ଦେଖୁନ୍। କେତେଟା ଶାଢ଼ୀ, ବେଡ଼ସିଟ୍, ଜାଗା ନିନ ଯେ ନିକେ, ଗୁଟେ ବେଡ଼ସିଟ୍ ଶୁଖାବାର୍ ବି ନି ତାଲି। ବାଲ୍ଟିନ୍‌ରେ ଅଛି। ମାମୁନ୍‌ର ପ୍ୟାଣ୍ଟ ମାନେ ସବୁ। ଉଠିକିନା ଯେ ମାଜି ନି ଆସବାର୍ ତାଲି। ଏବେ ସବୁ କାମ୍ ଧାମ୍ ତ ସାରି ଦେସି, ଲେଟ୍ ହେଇଯାଏସି, ହେଥିର୍ ଲାଗି ପୂଜା ପୂଜି ସବୁ ସରଲାନ। ଆଉ ଯାଇନ ଏତ୍କି ଖୁରିକିନା ଏଟା ପଡ଼ିଥିଲା ଉପରଟା, ନେଇକରି ତଲକେ ଯାଉଛେଁ ଏଟା। ବାହାରେ ବସିକରି ଖରା ତାପୁଛନ୍। ଯାଉଁ ରନ୍ଧା ବଢ଼ା କରିବା ଆଉ କାଣା। ଆଜି ଦେଖୁନ୍, ଆଜି ଆମର୍ ଏଟା ହଉଛେ ଚିଙ୍ଗୁଡ଼ି। ବେଲେ ଚିଙ୍ଗୁଡ଼ି ନିକେ ସମସ୍ତେ ଖାଏସନ୍, ଆଉ ଆମର୍ ମା ବି ଖାଏସନ୍। ବେଲେ ନିକେ ସେଥିର୍ ଲାଗି ଆଉ କିଛି ଆଉ ବେଶୀ ରନ୍ଧା ବଢ଼ା ନି କରିନ। କାଲିର ଆମିଲ୍ ଥିଲା, ଆଉ ଏଟା ଭେଣ୍ଡି ଭଜା, ଚିପ୍ସ, ଆଉ ଏଟା ପୁଟଲ୍ ଆଉ ଫୁଲକୋବି ଚିପ୍ସ ହେଇଛେ, ଆଉ ଏଟା ଡାଲି ହେଇଛେ। ଆଉ ଏଟା ଚିଙ୍ଗୁଡ଼ି ରାନ୍ଧି ସାରିଲା ପରେ ଛୁଆମାନଙ୍କର ଲାଗି ଫେର୍ ଚିକେନ୍ ଉପରେ ରାନ୍ଧି। ଏଟା ଦେଖୁନ୍, ଏଟା ଚିଙ୍ଗୁଡ଼ି ତରକାରୀ ପୁରାପୁରି ରେଡ଼ି। ଆଉ ବାକି ଆଉ ବେଶୀ ଆଜି କିଛି ହେଥିର୍ ଲାଗି ରନ୍ଧା ବଢ଼ା ନି କରିନୁ। ଆର୍ ଉପରକେ ଗଲେ ଫେର୍ ଏଟା ଚିକେନ୍ ରାନ୍ଧମି ଛୁଆମାନଙ୍କର୍ ଲାଗି, ବେଲେ ସେଥିର୍ ଲାଗି। ଆଉ ଏଟା ବେଲେ ସାଧା ବାଲେ ନିକେ ଚିକେନ୍ ନି ଖାଏଲା ବେଲେ, ଆର୍ ଛୁଆମାନେ ଚିକେନ୍ ଖାଏବେ। ବେଲେ ଏଇଟା ତ ଆମିଲ୍ ଥିଲା କାଲି, ହେଟା ଗୁଟେ କଂସା, ବେଲେ ଆମିଲ୍ ଖାଇଦେଲେ ସରିଯିବା ବୋଇଲୁ। ଆଉ ଏଇଟା ଚିପ୍ସ ଏ, ଆଉ ଆଉ ଦାଏଲ୍, ଇଟା ଏକା ଥିଲା ଆଜି ଆମର୍ ରନ୍ଧା ବଢ଼ା। ଆଉ ବେଶୀ କିଛି ଆଉ ନି କରିନ, ଏ ଶାଗ୍ ସୁଗି ବି ନି କରିନ ଆଜି ହେଟା। ଆଉ ଚିଙ୍ଗ୍‌ରି ଟିକେ ଭଲ୍‌ସେ ଫୁଟିଗଲେ ଝୋଲ୍ ହିଁ ଟେଷ୍ଟ ଲାଗ୍‌ସି। ତ ଟିକେ ଭଲ୍‌ସେ ଫୁଟିଗଲେ ତାପରେ ଏଟାକେ ବନ୍ଦ କରିଦେମି ଆଉ ଉପରେ ଫେର୍ ଚିକେନ୍ ରାନ୍ଧି ଯିମି। ଇଟା ଦେଖୁନ୍, ତଲେ ହେଟା ଚିଙ୍ଗ୍‌ରି ରାନ୍ଧିକରି ଆସ୍ଲିନ, ତାପରେ ଇଟା ଛୁଆମାନଙ୍କର୍ ଲାଗି ଇଟା ଚିକେନ୍ ରାନ୍ଧୁଛେଁ। ଆଉ ଆଲୁ ବି ଦୁଇଟା ଦିଆ ହେଇଛେ, ଆଉ ଆଲୁ ଚୁପା ବି ନି ଛଡ଼େଇନ, ଆଉ ଲେଟ୍ ହେଇଯାଇଥିଲାନ କିନି, 1 ବାଜି ଯାଇଥିଲାନ, ବେଲେ ଜଲ୍‌ଦି ଜଲ୍‌ଦି ହେଟା ମସଲା ମସଲି କଷିଦେଲି, ଆଉ ନିକେ ଇଟା ବସେଇ ଦେଇଛେଁ। ଆଉ ମସଲା ମସଲି କଷିକରି ଆଉ ତାପରେ ହିଁ ଇଟା ଢାପିଦେମି, ଆଉ ଢାପିଦେମା ତ ଜଲ୍‌ଦି ହେଇଯାଏସି ଚିକେନ୍। ଗ୍ୟାସ୍ ଟିକେ କମ୍ କରିଦେସି, ସିଝବା। ଆଉ ମାମୁନ୍ ତ ସ୍କୁଲରୁ ଆସ୍ଲାନ, ଆଉ ହେଟା କଦ୍‌ଲି ଦୁଇଟା ଧରିଛେ ଆର୍ ଖାଉଛେ ବସିକରି। ତାପରେ ରନ୍ଧା ବଢ଼ା ସରଲା, ତଲେ ସମସ୍ତେ ଖାଇସାଇଲେ, ଉପରେ ହେଟା ନାନୀ ମୁଇଁ ସମସ୍ତେ ଖାଉଛୁଁ ଇଟା। ଆଉ ଦେଖୁନ୍, ଭଜା ଭୁଜି ସବୁ ଆନିକରି ଧରିକେ, ଆଉ ଭଲ୍ ଲାଗ୍‌ସି ସମସ୍ତେ ମିଶିକରି ଖାଇଲେ। ଆଉ ନିକେ ଇଟା ଶୀତ୍ ଦିନ୍ ହେଲାନ ନିକେ ବାହାରେ ଖାଇଲେ ଆର୍ ଭଲ୍ ଲାଗ୍‌ସି। ଆମେ ନିକେ 2 ବରସ୍ ତଲେ, ଗଲା ବର୍ଷ ବି ନି, ତାର୍ ଆଗର୍ ବର୍ଷ ନିକେ ହେନ୍ତା ପୁରା ରାନ୍ଧି ଦଉଁ ଆରୁ ନିକେ ବାହାରେ ଯାଇକରି ଖାଉଁ ବସିକରି, ମଜା ଲାଗେ ଭୁଜି ଭଲିଆ। ଇଏ ନଭେମ୍ବର, ଡିସେମ୍ବର, ଜାନୁଆରୀ ମାସ୍ ତକ୍ ନିକେ ରାତି ବି ଦିନେ ବି ପୁରାପୁରି ଚୁଇଲ୍‌ଥି ରାନ୍ଧି କରି। ତାପରେ ଇଟା ନିକେ ସନ୍ଧ୍ୟା ଟାଇମ୍, ସନ୍ଧ୍ୟାରେ ଇଟା ଯାଇଥିଲୁ, ଇଟା ସେ ଟେଣ୍ଡର ବଏଜ୍ ଯାଇଥିଲୁ, ମୋର୍ ସ୍ୱାମୀ ଆସିଥିଲା, ଇଟା ନିକେ ହେଟା ବାଦାମ ମାନେ ଘିନୁଥିଲୁ ଯେ ନିକେ ବାଦାମ କେଜି କେତେ ଟଙ୍କା ଗେସ୍ କରୁନ୍, 200 ଟଙ୍କା, 200 ଟଙ୍କା ଭଜା ବାଦାମ, ଭଜା ବାଦାମ ଅଧା କେଜି ବାଦାମ ଖାଇଲେ। ମତେ ବାଦାମ ବେଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ବେଲେ ଇଟା ନିକେ ଦେଖ ତ କେତେ ଟଙ୍କା କେ, 100 ଟଙ୍କା କି ଏଟା? ବେଲେ ଖାଇ ଟିକେ ଯାଉଛୁଁ, ଆଉ ଛୁଆମାନେ ବି ଆସୁଛନ୍ ସେମାନେ। 100 ଟଙ୍କା ଚିକେନ୍ ଖାଇବା। 60 ଟଙ୍କା ଲାଭ, 40 ଟଙ୍କା ଥିବା, ହେଲା? ହଁ। 60 ଟଙ୍କା ଲାଭ। ଅଧା କେଜି। ମୋମୋଜ ହେ? ଆଉ ଇଟା କାଣା କାଣା ଅର୍ଡ଼ର କରିଛୁଁ ଯେ ଚାଲୁନ୍ ଦେଖଉଛେଁ। ଆଉ ଗୁଟେ ହେଟା ଗ୍ରିଲ୍ ଚିକେନ୍। ଆଉ ଆମର୍ ତ ପ୍ୟାଲେସ୍ ଲାଇନ୍‌ରେ ଟେଣ୍ଡର ବାଇଟ୍ସ ଏବେ ଏବେ ଏଟା ଖୁଲିଛେ, ମାସେ 2 ମାସ୍ ପାଖାପାଖି ହଉଛେ। ଆଉ ହେଟା ନିକେ ଇସା ବି ଆସ୍ଲାନ, ଆଉ ଏଟା ନିକେ ଚିକେନ୍ ପପକର୍ନ ଅର୍ଡ଼ର କରାହେଇଛେ। ବେଲେ ତାପରେ ଆଉ ଗୁଟେ ପିଜ୍ଜା ହେଟା ଅର୍ଡ଼ର କରାହେଇଛେ। ଆଉ ଏଟା ହେନେ ବସିଥିଲୁ ଆର୍ ଖାନା ପିନା ଇହାଦେ ଏଟା କରୁଛୁଁ। ତାର୍ ସାଙ୍ଗେ ଇଟା ଦେଇଛନ୍ କୋଲ୍ଡ ଡ୍ରିଙ୍କସ୍। ବେଲେ ଇଟା କମ୍ବୋ ଅଫର୍ ମାନେ ବି ଥିସି, ବାକି କାଁ କରବେ, ବହୁତ ରେଟ୍ ବେଲେ ସେ ଏସ୍ପ୍ଲାନେଡ୍ ଭଲିଆ। ବାକି କାଁ କର୍ମା, କେତେବେଲେ କେନ୍ତା ଗୁଟେ ଇଚ୍ଛା ଲାଗଲା ବେଲେ ନିକେ ଖାଇ ଆସି ହେଉଛେ। ଆଉ ଆମର୍ ତ ହେନ୍ତେ ହିଁ ଘର୍ ପାଖେ ଏକା, ପ୍ୟାଲେସ୍ ଲାଇନ୍‌ରେ ଏକା ଯେ ନିକେ, ପ୍ୟାଲେସ୍ ଲାଇନ୍‌ରେ ଯେନ୍ ଜିନିଷ୍ ବି ଦୁକାନ୍ ନୂଆଟା ଖୁଲଲେ ନିକେ ବଡ଼ା ଖୁସ୍ ଲାଗ୍‌ସି, ବେଶୀ ଦୂର୍‌କେ ଯିବାକେ ନି ପଡ଼େ ବୋଲିକିରି। ଆଉ ଏଟା ଗୁଟେ ପିଜ୍ଜା ବି ଏଟା ଅର୍ଡ଼ର କଲା। ଆଉ ଏଟା ଏମାନେ ତ ଏନ୍ତା ଜିନିଷ୍ ଏକା ଖାନା ପିନା ଖାଲି। ତାପରେ ଇଟା ନିକେ ରାତିରର୍ ଖାନା ପିନା, ରାତିରେ ଇଟା ବ୍ରେଡ୍ ଅମଲେଟ୍ ତାର୍ ବାପାର୍ ଲାଗି ବନେଇ ଦଉଛେ। ବ୍ରେଡ୍ ଅମଲେଟ୍ ଖାଇମି ବେଲେ, ଆର୍ ଇଏ ନିକେ ଭାତ୍ ତ ଖାନ୍‌ନି, ଆଉ ବ୍ରେଡ୍ ଅମଲେଟ୍ ବେଲେ ବି ତାଙ୍କର୍ ବହୁତ ଫେଭରାଇଟ୍। କିଛି ଯଦି ନି ହେଲା କିନି, ବେଲେ ବ୍ରେଡ୍ ଅମଲେଟ୍ ଟିକେ ଦେଇଦେଲେ, ତିନ୍ ପିସ୍ ବ୍ରେଡ୍, ଆର୍ ଏନ୍ତା କରି। ଆର୍ ଇସା ବହୁତ ବଢ଼ିଆ ବନାସି। ତ ମୁଇଁ ସବୁ ପିଆଜ୍, ଟମାଟର୍ ଯାହା ଯାହା ସବୁ କାଟି କୁଟା କରି ରେଡ଼ି କରିଦେସି, ଆର୍ ବନେଇ ଦେରେ ମାମା ବେଲେ ନିକେ ସେ ତାର୍ ବାପା ଲାଗି ବନେଇ ଦେସି, ଆର୍ ବଢ଼ିଆ ସେ ବନାସି। ଆଉ ଏଟା ନିକେ ମାମୁନ୍ ଖାଉଛେ ଚିଙ୍ଗ୍‌ରି ଭାତ୍। ଦେଖୁନ୍, ନିଜେ ନିଜେ, ତାର୍ ଟେନସନ୍ ନି, ଚିକେନ୍ ଅଛେ, ଚିକେନ୍ ଆୟୁଷ୍ ଖାଇବେ। ଆଉ ନିକେ, ଆଉ ମୁଇଁ ତ ସକାଲେ ଖାଇଛେଁ, ଆଉ ନି ଖାଏନ। ବେଲେ ଇଟା ଆମର୍ ଆଜି ଖାନା ପିନା ସବୁ ଥିଲା। ଆଉ କାଣା, ମାମୁନ୍‌ର ବି ଚିଙ୍ଗ୍‌ରି ହେଲା, ଆଉ ଜାଣା ବି ଟିକେ ହେଇଗଲା ଟେନସନ୍ ନାଇନ। ଘର୍ ଦୁଆରର ଅବସ୍ଥା ଦେଖି ପାରୁଥିବେ ସବୁ, ଘର୍ ଦୁଆର ଇହାଦେ। ବେଲେ ଇଟା ଆୟୁଷ୍‌କେ ଜୁଗିଥିଲି, ହେଟା ଇସା ବି ନି ଖାଏ, ସେ ବି କାଣା ଟିକେ ବନେଇ ବୁନା କରି ଖାଇଦେସି। ଆଉ ଭାତ୍ ବି ତାକର୍ ଲାଗି ଟିକେ ହେଟା ଗରମ୍ କରିଥିଲି, ଟିକେ ମାମୁନ୍ ଖାଇଲା ଆଉ ଟିକେ ଆୟୁଷ୍ ଲାଗି ରଖିଦେଇଛେଁ। ଆଉ ଏଟା ଚିକେନ୍ ଅଛେ, ଆଉ ଚିକେନ୍ ଭାତ୍ ତ ଖାନ୍‌ନି ଜାନିଛେଁ ମୁଇଁ, ଚିକେନ୍ ଖାଇବେ ଖାଲି। ଆଉ ହେଟା ସବୁ ଖାଇ ଖୁଆ ସାରିଲେ ସବୁ ବାହାର୍ କରମି, ଆଉ ସବୁ ଧୁଆ ଧୁଇ ସବୁ ଘର୍ ଦୁଆର୍ କରମି ବୋଲିକିରି ଏଟା ଅଟକିଥିଲି। ଆଉ ଘର୍ ଦୁଆରର ଅବସ୍ଥା ପୁରାପୁରି ଖରାପ୍ ହେଇଯାଇଛେ। ବେଲେ ନିକେ ଟିକେ ଅସ୍କର୍ ଲାଗ୍‌ସି, ମୁଇଁ ଏଟା ଗୁଟେ ଛୋଟ୍ ଗ୍ୟାସ୍ ଗୁଟେ ଆନ୍‌ମି, ଆଉ ଚିକେନ୍ ଚୁକୁନା ହେଲେ ବାହାରେ ଏତ୍‌କ ରନ୍ଧା ବଢ଼ା କରମୁ, ଆଉ ଗ୍ୟାସ୍‌କେ ଏଲାଉ ନି କରୁନ୍। ତଲେ ତ ହେନ୍ତେ ହିଁ ଆମର୍ ଏଲାଉ ନିନ, ଇ ଉପରର୍ ଗ୍ୟାସ୍‌ରେ ବି ନିକେ ଆଉ ନାଇଁ ରାନ୍ଧୁନ ଚିକେନ୍ ଚୁକୁନା ହେନ୍ତେ ହିଁ। ବେଲେ ପୁରା ସଫା କଲା ବେଲ୍‌କେ ବଡ଼ା ଅସ୍କର୍ ଲାଗ୍‌ସି ସତେ। ତ ଏଇଟା ଥିଲା ଆଜିର ଭିଡ଼ିଓ। Bye, good night.